ଦେଶ୍ ନେ ପେଟ୍ରୋଲ ଡିଜେଲ ଦର ବଢ଼ବାର ସାଙ୍ଗେ ଖାଇବାର ତେଲ ଦର ଦାମ ବି ବଢ଼ି ଚାଲିଛେ, ଯାହାର ଫଲ୍ ନେ ତେଲ ସମସ୍ୟାକେ ନେଇକରି ଅନେକ ଅସୁବିଧା ଭୁଗୁଛନ୍ ଗରିବ ଆର୍ ତଲିଆ ପରିବାର ଲୁକେ। ଆର୍ ସେଥିର୍ ଲାଗି ବଲି ଲୁକେ ଜଙ୍ଗଲ ଜାଏତ୍ ର ଟଉଲକେ ଆପନେଇ କରି ସେଥିରୁ ବାହାର କରୁଛନ୍ ତେଲ। ବଛର ବଛର ଧରି ସେମାନେ ଟୋଲ୍ ନୁ ତେଲ ବାହାର କରି ନିଜର କୁଟୁମ ଚଲଉଛନ୍। ସେ ଗରିବ ହେଉନ୍ କି ମଧ୍ୟବିତ୍ତ ପରିବାର, ସମକର ଲାଗି ତେଲ ଦର ଏବେ ମୁଡ୍ ଦୁଖା ଦେଉଛେ। ଟଉଲ୍ ଆନିକରି ଚୁପା ହେବା, ଚୁପିକରି ଶୁଖା ହେବା। ଶୁଖାଇ ସାରଲା ପରେ 8-10 ଦିନ ଗଲା ପରେ ତାପରେ ସେ ଟୋଲ୍କେ ଦାଇଲକେ ଶୁଖି ସାରି ଯେତେ ସରବା, ତାକେ ଗୁଣ୍ଡ କୁଟା ହେବା। ଗୁଣ୍ଡ କୁଟି କରି ଘନାନେ ପେରା ଯିବା। ତାକେ ଝାଞ୍ଜି କରି ଏଟା କରି ଦେଇକି ଗୁଣ୍ଡ କୁଟି କରି ତାକେ ଘନାନେ ପେରା ହେବା। ସେ ତେଲ୍ ଯେନ୍ ବାହାରିବା, ଭଲ୍ ବାହାରିବା। ଆର୍ ମେସିନ୍ରେ ଯେନ୍ କଚାଟାକେ ନେଇକରି ଯେନ୍ ପେରା ହେବା, କଚା ତେଲ୍ ଅଲଗା ହେବା ଆରୁ ଘନାଟା ଅଲଗା ହେବା। ଇ ଦୁରୁଷ୍ଟା ହେଉଛେ କଳାହାଣ୍ଡି ଜିଲ୍ଲାର ତୁଷ୍। ଆଦିବାସୀ ହେଉନ୍ କି ଗାଁ ଗହଲି ଲୁକେ, ସଭେ ଟଉଲ୍ ନୁ ବାହାର କରୁଛନ୍ ଖାଇବାର ତେଲ୍। ଟଉଲ୍କେ ସେମାନେ ମହୁଲ ଗଛୁଆନ୍ ଲା ଉତାରୁ ତାହାକେ ଖରାନେ ଶୁଖେଇ ପକାସନ୍। ପରେ ସେ ସନୁ ବାହାର କରସନ୍ ତେଲ୍। ଆର୍ ଇ ତେଲ୍ ସ୍ୱାସ୍ଥ୍ୟ ଲାଗି ଖୁବ୍ ଉପଯୋଗ ହୋଇଥିବାର ଲାଗି ତେଲର ଚାହିଦା ବଢ଼ିବାର ସାଙ୍ଗେ ଦରଦାମ ବି ବେଶୀ ରହିଛେ। ସେଥିର୍ ଲାଗି ବଲି ଜିଲ୍ଲାନେ ଥିବା ଆଦିବାସୀ ଆର୍ ଗାଁ ଗହଲିର ଲୁକେ ପୁରୁଷା ପୁରୁଷା ଧରି ଟଉଲ୍ ନୁ ତେଲ୍ ବାହାର କରବା ଲାଗି ପଡ଼ିଛନ୍। ଅତକା ହେବାର୍ କାଜେ ଆଜ୍ଞା ଆମେ ଟୋଲ୍ ତେଲ୍ ଖାଉଛୁଁ। ଟୋଲ୍ ତେଲ୍ ଖାଇବାକେ ଭଲ୍ ଲାଗୁଛେ ଆମକେ। ତେଲ୍ ରେଟର୍ କାଜେ ଆମେ ନାଇଁ ଖାଇ ପାରୁଛୁଁ ଆଜ୍ଞା। ଦୁକାନ ବଜାର ନେ 250 ଗ୍ରାମ ତେଲର ଦାମ 30 ଟଙ୍କା ରହିଥିବାର ବେଲକେ ବଜାର ନେ ମିଲୁଥିବାର ସୋରଷୋ ତେଲ୍ ଠାରୁ ବି ଇ ତେଲ୍ ସ୍ୱାସ୍ଥ୍ୟ ଲାଗି ବେଶ୍ କାମ କରୁଛେ। ସେଥିର୍ ଲାଗି ଲୁକେ ବେଶୀ ଖରଚ ନୁ ନଖିଆ ପାଇବାର ସାଙ୍ଗେ ନିରୋଗ ରହିବାର ଲାଗି ଅଧିକା ଭାବେ ଟଉଲ୍ ତେଲକେ ବ୍ୟବହାର କରୁଛନ୍। ଖରା ଦିନେ ଜଙ୍ଗଲ ବା ଖେତ୍ ଖଲାନେ ମିଲୁଥିବାର ଟଉଲ୍କେ ଘରକେ ଆନିକରି ସେ ସବୁକେ ଫଟେଇକିନା ଚୁପା ଛଡ଼େଇ ଥିସନ୍। ପରେ କେତେ ଦିନ ଖରାନେ ସୁଖାଲା ଉତାରୁ ସେ ସବୁକେ ନେଇ ଥିସନ୍ ମିଲ୍ ବା ତେଲ୍ ଘନାକେ, ଆର୍ ସେଥିରୁ ସେ ସବୁକେ ପରେ କରି ବାହାର କରସନ୍ ଟଉଲ୍ ତେଲ୍। ତେବେ ଆଘର୍ କାଲେ ଲୁକେ ପାରମ୍ପରିକ ତେଲ୍ ଘନା ସାହସ ଥି ଭିନ୍ ଭିନ୍ ପ୍ରକାର ତେଲ୍ ପେରୁଥିଲେ। ହେଲେ ସେସବୁ ଆଜି ଆର୍ ଦେଖା ନାଇଁ ଯିବାର, ଯାହାର ଫଲ୍ ନେ ଲୁକେ ଆପଣେଇଛେ ଆଧୁନିକ ଯୁଗର ତେଲ୍ କଲ୍ ଯନ୍ତର। ଅର୍ଜୁନ ମାଝୀ। କେନ୍ ଗାଁ ଆପଣଙ୍କର ଗାଁ? ନୂଆମୁଣ୍ଡା। ଆଚ୍ଛା, ଆପଣ କାଣା କରସନ୍ ଏଟା, ଏଇ ଯେନ୍ ରଖିଛନ୍ ମେସିନ୍ ଯେ? ଏଟା ଟୋଲ୍ ପେଲବାର୍ ଲାଗି। ଟୋଲ୍ ପେଲବାର୍ ଲାଗି। ଏଟା ଟୋଲ୍ ପେଲି କରି ତେଲ୍ ବାହାରିସି କେଁ? ହଁ, ହଁ। ତେଲ୍ ଖାଉଛ କି ବିକସ? ଯାଟା ସେ ପେଲି କରି ନେସନ୍, ଖାଇବାର୍ ଲାଗି ତ ପେଲୁଛନ୍ ସମସ୍ତେ, ବେଟିଛନ୍ ଆରୁ। ଆଚ୍ଛା, ଅନ୍ୟାନ୍ୟ ତେଲ୍ ଅପେକ୍ଷା ଟୋଲ୍ ତେଲ୍ ଭଲ୍ ହେ କି ନି? ଖାଇବାର୍ ଲାଗି ଭଲ୍ ହେ କି କେନ୍ତା ହେ? ଖାଇବାର୍ ଲାଗି ଭଲ୍ ନା। ଖାଇବାର୍ ଲାଗି ଭଲ୍ ଅଛେ। ଆଚ୍ଛା, ଟୋଲ୍ ନେସି କି ତେଲ୍ ଅନ୍ୟ ତେଲ୍ ଠାରୁ ରେଟ୍ ଅଛେ କି କମ୍ ଅଛେ? ଅନ୍ୟ ତେଲ୍ରୁ ରେଟ୍ କମ୍ ଅଛେ। ତଥାପି ବି ଦେହ ପ୍ରତି ଖୁବ୍ ଭଲ୍ ରହୁଛେ ଖାଇବାର୍ ଲାଗି, ନାଇଁ କି? ଖାଇବାର୍ ଲାଗି ଭଲ୍ ରହୁଛେ। ଆଚ୍ଛା, ଇ ଜିନିଷଟା କେତେ ଦିନ ହେଲା ଆପଣ ଇ ଟୋଲ୍ ତେଲ୍ ପେଲୁଛନ୍? ମୁଁ ଏଇଟା ହେଲା ନା, 5 ବର୍ଷ ଖଣ୍ଡେ ହେଲାନ। 5 ବର୍ଷ ଖଣ୍ଡେ ହେଲା। ଟୋଲ୍ ତେଲ୍ ପେଲଲେ କାଣା କାଣା ହିସାବରେ ପେଲସନ୍, କେନ୍ତା ହିସାବରେ ପେଲସନ୍? ଏଇଟା ତ କୁଟଉଛୁ, କୁଟେଇ କରି ତାର୍ ପରେ ଫପେଇ କରି ଟୋଲ୍ ପେଲା ହଉଛେ। ହଁ। ତାହେଲେ କେତେ ପଇସା ନେସନ୍? କେନ୍ଟା? ଯେଟା ଗୁଟେ କିଲୋ ପ୍ରତି? କୁଟା ବାଟା ଏଟା ମାନକେ 5 ଟଙ୍କା ନିଆହେସି। ମାନକେ 5 ଟଙ୍କା ନିଆହେସି। ତେଲ୍ କଲ୍ନୁ ବାହାରୁଥିବାର ତେଲ୍ ତିଆରି ଖାଏତ୍ ସୁଆଦିଆ ଲାଗୁଥିବାର ବେଲେ ତେଲ୍ରେ ଔଷଧିଆ ଗୁଣ୍ ବି ବେଶୀ ରହିଛେ। ଏନ୍ତା କି ବନ୍ ଜାଏତ୍ ଦର୍ ଟଉଲ୍ ତେଲ୍କେ ଦେହେନେ ମାଲିସ୍ କରବାର୍ ସାଙ୍ଗେ ମୁଡ଼ର୍ ବାଏଲ୍ ଥି ବି ଲଗଉଛନ୍ ଲୁକେ। କେବଲ୍ ଖାଲି ଏତେ ନାଇଁ ସେ, ଟଉଲ୍ ତେଲ୍ନୁ ବାହାରୁଥିବାର ଅଦରକାରୀ ଜିନିଷ୍ ବା ପେରୁଆ ସାବୁନ୍ ମାଛ ଚାଷ୍ ଲାଗି ଖାଏତ୍ ଭାବେ ବାହାର୍ ରାଏଜ୍ମାନକୁ ଯାଉଛେ। ଆର୍ ଇଥିରୁ ଭଲ୍ ଦୁଇ ପଇସା ରୋଜଗାର ହେଉଥିବାର କହିଛନ୍ ମିଲ୍ ମାଲିକ୍। ଇହାଦେ ଇ ନ୍ୟୁଜ୍କେ ବନେଇଛେ ଆମର୍ ପ୍ରତିନିଧି ପ୍ୟାରୀଲାଲ ଦୁର୍ଗା। ସକାଲ ଖବର।